ଫାଇନାଲି ଗୁଟେ ଆରି ସଫା କରବାର ସରିଗଲା। ଆଉ ଗୁଟେ ଆରି ସଫା କରବାକେ ପୁରା ଘଣ୍ଟେ ଲାଗଲା। ଘରେ ଥିଲେ ବି କାମ କରବାକେ ପଡ଼ବା, ବାହାରେ ଥିଲେ ବି କାମ କରବାକେ ପଡ଼ବା। ଆଉ ଯଦି ତୁମେ କାମ କରବାର ଟାଇମ୍ରେ ଯଦି ବସବ ଭାଇ, ଯେତେବେଲେ ବସବାର ଟାଇମ୍ ନାଇଁ ଆସବାକେ, ଆମକୁ 60-70 ବରଷ ହେଇଯିବା, ସେତେବେଲେ ଫେର୍ ଆମକୁ କାମ କରବାକେ ପଡ଼ବା। Hello everyone, most welcome back to my another vlogs. ତ ଭାଇମାନେ, କେନ୍ତା ଅଛ? ଆଶା କରୁଛେଁ ସମସ୍ତେ ସୁସ୍ଥ ଥିବ, ମସ୍ତ ଥିବ, ଆଉ ମୁଇଁ ବି ଭଲ୍ ଅଛେଁ। ଭଲ୍ ତ ଅଛେଁ, ହେଲେ ଟିକେ ପରେ ଆଜି ମୋର୍ ବ୍ୟାଣ୍ଡ ବାଜବାର ଅଛେ। କାଏଁ ଯେ ବେଲେ ଭାଇ, ଆଜି ଯାଉଛୁ ଆମେ ଗୋଟେ ବହୁତ ବଡ଼ ମିଶନରେ। ଆଉ ସେ ମିଶନଟା କାଣା ଯେ ଜାନି ପକାବ। ସେ ଜାଣା ବି ହଉ, ଆଜିର ବ୍ଲଗ୍ଟା ବହୁତ ମଜେଦାର ହେବାକେ ଯାଉଛେ। ତ ବ୍ଲଗ୍ର ଲାଷ୍ଟ ତକ୍ ଜୁଡ଼ି ରୁହ ଆଉ ବ୍ଲଗ୍କେ ଏନ୍ଜୟ କର। ତ ଚାଲ, ବେଶୀ ଡେରି ନାଇଁ କରି ବ୍ଲଗ୍କେ କଣ୍ଟିନ୍ୟୁ କର୍ମା ଆଉ ଢେର୍ ସାରା ମଜା ମସ୍ତି ଆଉ ଏନ୍ଜୟ ବି କର୍ମା। ତ ଫାଇନାଲି ଆମେ ଆମର୍ ଯୁଦ୍ଧ କ୍ଷେତ୍ରକେ ପହଞ୍ଚି ଯାଇଛୁ। ଆଉ ଯୁଦ୍ଧ କ୍ଷେତ୍ର କାଏଁ ଯେ କହୁଛେଁ ବେଲେ, ଆଜି ଏଠାନେ ଯୁଦ୍ଧ କରବାର ଅଛେ। ଯୁଦ୍ଧ ବେଲେ କାମ କରବାର ଅଛେ ବୋଲ ତ। ଆଉ ଦେଖିପାରୁଥିବ, ସେଟା ହଉଛେ ଜଙ୍ଗଲ, ଆମର୍ ଗାଁର ଜଙ୍ଗଲ। ଆଉ ଟିକେ ଆଗେ ସେଟା ଆମର୍ ଖେତ୍। ତ ଇନର୍ ଖେତ୍ ମତେ ବହୁତ ଭଲ୍ ଲାଗ୍ସି ଭାଇ, ହେଲା। କାଏଁ ବେଲେ ଜଙ୍ଗଲ ସାଇଡ଼୍ରେ ଥିସି ଆଉ ପୁରା ସବୁଆଡ଼େ ଗଛ୍ ଉଚା ନାଇଁ ଥାଏ ବେଲେ ଟିକେ ଫ୍ରି ଲାଗ୍ସି, ପୁରା ଖାଲି ଖାଲି ଲାଗ୍ସି। ଆଉ ଆଜି ଆକାଶ ବି ବହୁତ ବଢ଼ିଆ ଦିଶୁଛେ। ତ ଏଇଟା ହଉଛେ ସେ ଦୁଇଟା ଖେତ୍। ଆଉ ଘରେ କହିଛନ୍ ଯଦି ଇ ଦୁଇ ଖେତ୍, ହେଲା, ଇ ଦୁଇ ଖେତ୍ ଯଦି ମୁଇଁ ଗୁଟେ ଦିନେ ଯଦି ଆର୍ ସଫା କରିଦେମି, ଆର୍ କୋତି ମାରିଦେମି, ତ ଘରର ଲୋକ୍ ଇଟା ଯେବେ ବିକବେ, ଧାନ ଯେବେ ବିକବେ ନାଇଁ, ମୋର୍ ପସନ୍ଦର ଗୁଟେ ମୋବାଇଲ କିଣିଦେବେ। ଆଉ ଇଟା ହେବା ମାନେ ଅଧା ଏକରରୁ ଟିକେ ଅଧିକା, ତ ପାରମି କି ନି କିଏ ଜାନେ, ଫିର୍ ବି ଟ୍ରାଏ କରମି। ଆଉ ଏକ୍ଚୁଆଲି ଦେଖବାକେ ଗଲେ ମାନେ ଆର୍ କୋତି ମାରବାଟା ସକାଲୁ ହେବାର କଥା। ମୁଇଁ ତ ଅଲସୁଆ ଲୋକ୍ ଭାଇ, ହେଲା, 7:30 ବଜେନୁ ଆଜି ଉଠିଛେଁ, ଆର୍ ହିନକେ ଆସୁନ୍ ଆସୁନ୍ 8:30 ହେଇଗଲାନ। ତ ଇହାଦେ ଯେ ବହୁତ ଖରା ହଉଛେ। ଯଦି ସକାଲୁ ସକାଲୁ ଉଠି ଅନୁସାରକେ ଆସିଥିତି ବୋଲେ ଲଗଭଗ ଅଧା କାମ ସରି ଯାଇଥିତାନ। ତ କିଛି କଥା ନାଇଁ, ଫିର୍ ବି ଟ୍ରାଏ କରମି କେତେ ଦୂର ହେବା ଯେ। ଆଉ ଯେନ୍ ଦିନେ ଇ ଖେତ୍ କାଦୋ କଲୁ, ମାନେ 3 ଦିନ ଆଗରୁ ଗୁଟେ ବଡ଼ ନାଗ ସାପଟେ ବାହାରିଥିଲା, ଆଉ ସେ ସାପଟା ଇ ଭିତରକେ ଢୁକି ଯାଇଥିଲା ଭାଇ, ହେଲା। ତ ଇ ଆରିଟା ମତେ ଆରି ସଫା କରବାର୍ ଲାଗି ଡର ଲାଗୁଛେ, ତ ଇଟା ପରେ ସଫା କରମି। କାଏଁ ଯେ ବେଲେ ମତେ ସାପ କୁଟିଆ ବହୁତ ଡର ଲାଗ୍ସି ଭାଇ, ହେଲା। ଦେବତା ପେତନକେ ପଛେ ତ ଡର ନାଇଁ ଲାଗେ, ମତେ ସାପ କୁଟିଆ ବହୁତ ଡର ଲାଗ୍ସି। ତ ଏବେ କାମ ଷ୍ଟାର୍ଟ ହେବାରେ ଭାଇ। ବାକି କଥା ଛାଡ଼, ତ ମୁଁ ଗୁଟେ ଚାଷୀ ପିଲା ଭଳିଆ ଦିଶୁଛେ ବୋଇଲେ କହ, ହେଲା, କମେଣ୍ଟ କରବ, ହେଲା। ମୁଇଁ ଯଦି ଚାଷୀ ପିଲା ଭଳିଆ ଦିଶୁଥିବି ତ କମେଣ୍ଟ କରବ। ଆଉ ଗୋଟେ ବଡ଼ ଖେତ ଅଛି, ହେଲା, ଆଉ ଦୁଇଟା ଖେତ ଅଛି। ଆଉ ଆରି ସଫା କରି ଜାନମି ଯିବି କିଏ ଜାନେ ବୋଲ ତ ଭାଇ, ଏଟା ଫାର୍ଷ୍ଟ ଟାଇମ୍ ଟ୍ରାଏ କରୁଛେଁ। ଖରା ବି ଯେନ୍ ଲେଭେଲ୍ର ହଉଛେ ଯେ ପାଗଲ ହେଇଯିବ ପୁରା। ତ ମୁଇଁ ତ ଏଟା ଅଥା ହେଇକରି ଏଟା ଆସିକରି ଟିକେ 5 ମିନିଟ୍ ରେଷ୍ଟ ନେଇ ସାରିଲିନ ଅଲରେଡ଼ି। ତ ଇହାଦେ ପିଣ୍ଟୁ ଇହାଦେ ଟିକେ ଆର୍ ଖୋତି ମାରବା, ହେଲା, କେନ୍ତା ମାରବା ଦେଖବ। ପିଣ୍ଟୁ ମାନେ ଘରେ ଘାଏ ଆର୍ ଖୋତି ମାରସି, ତାର ଏକ୍ସପିରିଏନ୍ସ ଅଛେ। ମୁଇଁ ତ ଭାଇ ବହୁତ ଦିନ ହେଲା ନାଇଁ ଏଟା କରୁଥାଏ, ଖେତର କାମ ଏକା ନାଇଁ କରୁଥାଏ। ତ ମୋର୍ ବ୍ୟାଣ୍ଡ ବାଜି ଯାଉଛି ପୁରା। ଇଟା କହୁଥିଲି ରେ ଭାଇ, ହେଲା, ଟିକେ ପରେ ମୋର୍ ବ୍ୟାଣ୍ଡ ନାଇଁ ବାଜବା ବୋଲୁଥିଲି, ଇଟା ସେଟା। ଦେଖ କେତେ ଖାଲି, ମାନେ ଖଣେ ଖାଲି, ସେନୁ ଏତ୍କି ଦୁରିଆ ଖାଲି ଇଟା ସଫା କରିଛେଁ। ଆଉ ଏଠାନୁ ଏତ୍କି ଅଛେ ଗୁଟେ ଆରିର। ଛୋଟ ଛୋଟ ପକା ନା। ମାନେ ଛୋଟ ମାରା ଦେଇକି ପୁରା ଫିକି ଦେ ପୁରା ଭିତରକି। ଫାଇନାଲି ଗୁଟେ ଆରି ସଫା କରବାର ସରିଗଲା। ଆଉ ଗୁଟେ ଆରି ସଫା କରବାକେ ପୁରା ଘଣ୍ଟେ ଲାଗଲା, ହେଲା। ଆଉ ଇଟା ସେ ଆରି ଦେଖ, କାମ ହେତେ ଭଲସେ ନାଇଁ ହେ, ମାନେ ଫିନିସିଂ ନାଇଁ ହେ। ଅଲଗା ଲୋକଟା ଯଦି ଏନ୍ତା ହିସାବେ ମୁଇଁ କାମ କରମି ବୋଲେ 50 ଟଙ୍କା ବି ନାଇଁ ଦେନ। ଏଟା ଘରଟା ବୋଲିକରି ଚଲି ଯାଉଛେ ଯେନ୍ତି କଲେ ବି। ଆଉ ଦେଖବାକେ ଗଲେ ଚାଷ୍ କାମ ମୁଇଁ ଠିକ୍ ସେ ନାଇଁ ଜାନେ, ହେଲା। ଆଉ ଚାଷ୍ କାମ କରବାର୍ ଲାଗି ମତେ ବହୁତ ହତରା ଲାଗ୍ସି। ଆଉ ଏଟା ଘରେ ଅଛେ ବୋଲେ ଏଟା ଘର ଲୋକର ହିସାବେ ଏଟା ଚାଷ୍ କାମ ଗୁଟେ ଥର କରୁଛେଁ। ଆଉ ଯଦି ଠିକ୍ ଠାକ୍ ହେବା, ମାନେ ଠିକ୍ ଠାକ୍ ଭଲ୍ ହିସାବେ ଯଦି ପ୍ରଫିଟ୍ ହେବା ବୋଲେ ସବୁ ବର୍ଷ କରମୁ, ଆଉ ଯଦି ପ୍ରଫିଟ୍ ନାଇଁ ହେବା ବୋଲେ ନାଇଁ କରୁ। ଭାଇ, ଚାଷ୍ କାମ୍ କରବାଟା ବି ଗୁଟେ ସହଜ କଥା ନାଇଁ, ସେଇଥିଲାଗି ବି ବହୁତ hard work, strength, energy, confidence, ଜୋସ୍, ସବୁ କିଛି ଦରକାର ଲାଗ୍ସି ରେ ଭାଇ, ହେଲା। ଆଉ ପୁରା ବହୁତ ସହଜ କଥା ନାଇଁ ସେଇଟା। ତ ବାକି ଟିକେ କାମ୍ କରବାକେ ପଡ଼ବା, ଆଉ କାମ୍ ନାଇଁ କଲେ ଭାଇ ଖାଇବାକେ ବି ନାଇଁ ମିଲେ, ହେଲା। କାଁ କର୍ମା, ସେଥିର୍ଲାଗି ତ ଯେ ଘରେ ଥିଲେ ବି କାମ୍ କରବାକେ ପଡ଼ବା, ବାହାରେ ଥିଲେ ବି କାମ୍ କରବାକେ ପଡ଼ବା। ଆଉ ଯଦି ତୁମେ କାମ୍ କରବା ଟାଇମ୍ରେ ଯଦି ବସବ ଭାଇ, ଯେତେବେଲେ ବସବାର ଟାଇମ୍ ନାଇଁ ଆସବାକେ, ଆମକୁ 60-70 ବରଷ ହେଇଯିବା, ସେତେବେଲେ ଫେର୍ ଆମକୁ କାମ୍ କରବାକେ ପଡ଼ବା। ତ ହେଥିର୍ଲାଗି ଯେତେବେଲେ କାମ୍ କରି ପାରୁଛୁଁ, ସେତେବେଲେ କାମ୍ କରବାର କଥା। ଫାଇନାଲି ଗୁଟେ ଖେତ୍ ଆର୍‌କୁତି ମାରବାର ସରିଗଲା ରେ ଭାଇ। ଖାଲି ଇ ଗୁଟେ ଆରିଟା ଯେନ୍ତା ବେଶୀ ଟାଇମ୍ ଲାଗଲା, ଆଉ ବାକି ତିନିଟା ଆରି ବହୁତ ଜଲ୍ଦି ସରିଗଲା। ଇଟା ଟିକେ ବଡ଼୍ ଥିଲା ତ ସେଥିର୍ଲାଗି, ଆଉ ଯଦି ଟ୍ରାଏ କରିଥିଲେ ଇଟା ବି ସରି ଯାଇଥିତା। ବାକି ଆଉ ଟ୍ରାଏ ନାଇଁ କରେନ ଭାଇ, କାଏଁ ବୋଇଲେ ବହୁତ ଅଥା ଲାଗଲାନ ଭାଇ। ଘରର୍ କାମ୍ କଲେ କି ଖେତର୍ କାମ୍ କଲେ କି ଯେନ୍ସି ବି କାମ୍ କଲେ ହଉ, କାଣା ପ୍ରଫିଟ୍ ମିଲୁ କି ନାଇଁ ମିଲୁ, ଦୁଇଟା ଜିନିଷ୍ ପୁରା ବହୁତ ବଢ଼ିଆ ହେସି। କାଣା ପହଲା ଜିନିଷ୍ ବହୁତ ଭୋକ୍ ଲାଗ୍ସି, ଆଉ ଦୁଇ ନମ୍ବର ଜିନିଷ୍ ହେଲା ନିନ୍ଦ୍ ବି ବହୁତ ଭଲ୍ ଆଏସି। ତ ହେଥିର୍ଲାଗି ସବୁବେଲେ ଟ୍ରାଏ କରବ କାମ୍ କରବାର୍ ଲାଗି। କାମ୍ କଲେ ସତେ ଭାଇ ପୁରା, ମୁଇଁ ତ ଯେନ୍ ଦିନ କାମ୍ କରସି ସେଦିନ ଯାଏସି ପୁରା ବହୁତ ଶୋଇସି। ଯେବେ ବ୍ଲଗିଂ ଷ୍ଟାର୍ଟ କରିଥିଲି, ଭାବିଥିଲି ଯେ ମାନେ ଖାଲି ବାହାର ସାଇଡ଼୍କେ ଯାଇକରି ବୁଲି ବୁଲି ଭଲ୍ ଭଲ୍ ଜାଗାମାନକୁ ବ୍ଲଗ୍ ବନାମି ବୋଲିକରି। ବାକି ବାହାରକେ କାଣା, ଆମର୍ ସୋନପୁର ବାହାରକେ ବି ଯାଇ ନାଇଁ ପାରବାର୍। ଆଉ ଏଇଟା ଘରେ ଖାଲି ବ୍ଲଗ୍ ବନାବାକେ ପଡୁଛେ। ସେ ଜାଣା ବି ହଉ, କଣ୍ଟିନ୍ୟୁ ତ କରବାକେ ପଡ଼ବା ଭାଇ, ଘରର୍ ହଉ ବାହାରର୍ ହଉ, ବ୍ଲଗ୍ ତ ବ୍ଲଗ୍ ଏ। ତ କାମ୍ ତ ସରି ଯାଇଛେ, ଏବେ ମାନେ ଗାଧି କରି ଘରକେ ଯିମୁ। ଅଥା ବି ଲାଗଲାନ। ଆଉ ପିଣ୍ଟୁ ଭାଇ, ଅଥା ଲାଗଲାନ କି ନି? ପିଣ୍ଟୁକେ ବି ଅଥା ଲାଗଲାନ। ତ ଯାଇକରି ପୁରା ଖାଇକରି ଶୁଇବାର ଅଛେ ଭାଇ ଇହାଦେ। ଆଉ ବେଶୀ କାମ୍ ଧାମ୍ ହେଇଗଲା, ଫେର୍ କାଲି ସକାଲ ପାଇଲେ ଫେର୍ କାଲି ପଛରେ କାମ୍ ଧାମ୍ କରମୁ। ଫାଇନାଲି ଇଟା ଆମର୍ ଗାଁର ବନ୍ଧକେ ପଲେଇ ଆଇଛୁ। ଇହାଚିନି ଗଲେ ଗାଧମୁ। ଦେଖ କେଡ଼େ ବଡ଼ ବନ୍ଧ ଯେ, ଖରା ମାସେ ପାଏନ୍ ନାଇଁ ଥାଇ। ଇହାଚିନି ବର୍ଷା ହେଲା ଯେ ଇଟା ପାଏନ୍ ଟିକେ ହେଇଛେ। ଦେଖି ପାରୁଥିବ କେଡ଼େ ବଡ଼ ବନ୍ଧ ଯେ। ଯାଅ ତ ଯାଅ, ଗାଧମା ଯାଅ। ଯାଅ, ଯାଅ। ଚାଲ୍, ଗୋଡ଼ ଧୁଇ ଦେ। ଗୋଡ଼ ଧୁ। ଧୁ ନା ବସ୍। ଗୋଡ଼ ଧୁ, ତୋର ଗୋଡ଼ ଧୁ, ବେଡ଼ି। ଗୋଡ଼ ଧୁ, ଗୋଡ଼ ଧୁ। ତୋର ବାପା ନା କାଣା? ତୋର ବାପା ନା କାଣା? ପାଦ କି ବାଦଲ? ତମକୁ କେନ୍ତା ଲାଗଲା ତ ନାଇଁ ଜାନି, ବାକି ମତେ ଆଜିର ବ୍ଲଗ୍ଟା ପୁରା ସୁପର ଡୁପର ବୋରିଂ ଲାଗଲା। ଆଉ ବୋରିଂ ଲାଗିଥିଲେ ବି ତୁମେ ମାନେ ଯେହେତୁ ଏତ୍କି ଦୂର ଦେଖଲନ, ତ ତୁମେ ମାନେ ଗୋଟେ ବଡ଼ ହୃଦୟର ମାଲିକ ହେଇଥିବ। ଆଉ ଏତ୍କି ଦୂର ତ ଦେଖଲ ଭାଇ, ଆଉ ଗୋଟେ ବି ଛୋଟିଆ ଏହସାନ କରିଦିଅ। ଯଦି ଭିଡ଼ିଓକେ ଭଲ୍ ଲାଗଲା କି ଭଲ୍ ନାଇଁ ବି ଲାଗଲା ବୋଲେ ଗୋଟେ ଲାଇକ୍ଟେ ଆଉ ସବସ୍କ୍ରାଇବ୍ଟେ ଆଉ କମେଣ୍ଟଟେ ବି କରିଦିଅ। ଆଉ ଆଜିର ଭିଡ଼ିଓ ସିନେ ଭଲ୍ ନାଇଁ ଲାଗଲା, ବାକି ଆଉ ଗୋଟେ ଭିଡ଼ିଓ ଯେନ୍ ଆସ୍ବା ଇତାର ପରେ ଗୋଟେ ବହୁତ ବଢ଼ିଆ ଭିଡ଼ିଓରେ ଆସ୍ବା। ତ ଆଜି ଲାଗି ଏତ୍କି, ବହୁତ ଜଲ୍ଦି ମିଲମା ଆଉ ଗୋଟେ ପ୍ୟାରା ସା ବ୍ଲଗ୍ରେ। तब तक के लिए ବାଏ ବାଏ, ଜୟ ହିନ୍ଦ, ବନ୍ଦେ ମାତରମ୍।